ତେଲ୍ 100 ଟଙ୍କାର ଭରଲୁ ଯେ ଆମକୁ କହୁଛନ୍ ଏଡ଼େ ବଡ଼ ଗାଡ଼ି ଧରିଛ, 100 ଟଙ୍କାର ତେଲ୍ ଭରୁଛ ବୋଲି। କାଁ କରମୁ କହ, ଗରିବ ହେଇଯାଇଛୁ। ହେଲେ 100 ଟଙ୍କାର ଭରବାର ପଡୁଛେ। ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ। Welcome back to my channel. ଆଉ ଫାଇନାଲି ଆଜିରୁ ସମ୍ବଲପୁରୀ ବ୍ଲଗ୍ ହେବା। ଆଉ ସମ୍ବଲପୁରୀରେ ବ୍ଲଗ୍ ବନାମି, ହିନ୍ଦୀରେ ଆଉ ନାଇଁ ବନାଏ। ସବୁ ଭାଇମାନେ କହିଲେ ବି ବହୁତଟେ। ଆଉ ସମ୍ବଲପୁରୀ ଗୁଟେ ଅଲଗା ହିଁ ଲାଗ୍ବା ସମ୍ବଲପୁରୀରେ ବନାଲେ, ଯେନ୍ଟା କି ଆମର ତ ସବୁବେଲେ କଥା ଲାଗୁଛେ, ଘରେ ବି ସବୁବେଲେ ଜାନୁଥିବ, ଯେନ୍ଟା କି ଆମର ଘର ସମ୍ବଲପୁର। ଆଉ ହେଥିର୍ଲାଗି ଛୋଟିଆଟେ ଭିଡ଼ିଓଟେ ବନଉଛେ ସମ୍ବଲପୁର ଟୁର୍ ଲାଗି। ସମ୍ବଲପୁର ଟିକେ ବୁଲି କରି ଆଏମା, ସମ୍ବଲପୁର କିନ୍ଦ୍ରି କରି ଆଏମା ଟିକେ ଯାଉଁ। ଆଉ ଆଜି ତ 10:30 ହେଇଗଲାନ, 10 ବାଜିଲାନ, ମୁଇଁ ସମ୍ବଲପୁର ବାହାରଲିନ, ବୁଢ଼ାରଜାରେ ଅଛେ। ଆଉ ଚଲ ବୁଲମା ସମ୍ବଲପୁର। ଫାଇନାଲି ଦେଖ ବାହାରଲୁ, ଇଟା ବୁଢ଼ାରଜାକେ ଉପରକେ ଆଇଥିଲୁ। ଆଉ ଅମିତକେ ଦେଖ। ଇଆଡ଼ୁ ବାହାରି କରି କାବେରୀ ହୋଟେଲ ହେଇକରି ଆମେ ପଲାମୁ ଏଠାପାଲିନୁ, ଗୋଲ ବଜାର ହେଇକରି ଗୋଲ ବଜାର। ଆଉ ଟାଉନ୍ ଭିତରେ ଟିକେ ବୁଲମା, ଟାଉନ୍ ଦେଖିକରି ଆଏମା। ବୋଇଲେ କେନ୍କେ ଯିମା ଫାର୍ଷ୍ଟ? ଇଟା ପହଲା ଯିମା ଆମେ ବୁଢ଼ାରଜା, ବୁଢ଼ାରଜାନୁ ଗୋଲ ବଜାର ଆଡ଼େ ଯିମା। ଗୋଲ ବଜାର ଆଡ଼ୁ ସେ ତାପରେ ଟିକେ ବିଗ୍ ବଜାର, ଫିଗ୍ ବଜାର, ହେ ଦୁର୍ଗା ମାର ମନ୍ଦିର ଆଡ଼ୁ ଟିକେ ବୁଲି ବୁଲା କରି ଆଏମା ଆଉ। ଯାଉଁ। ଇଟା NH କେ ବାହାରି ଗଲୁ ଦେଖ, ଆଉ ଇଟା ହୋଟେଲ କାବେରୀ। ଆଉ ଇଆଡ଼େ ଏଠାପାଲି ପୁରା ଛକ୍କେ ଯିମୁ ଏଛେନ୍, ଇନୁ ତ NH ଉପରକେ ବାହାରଲୁ ଦେଖ। ଏଟା ହଉଛେ NH, ଇଟା ଟାଟାନଗର ପେଟ୍ରୋଲ ପମ୍ପ। ଆଉ ଇଆଡ଼ୁ ସିଧା ପଲାମୁ କେନ୍କି? ଏଠାପାଲି ଛକ୍, ଏଠାପାଲି ଟାଉନ୍ ଭିତରେ ପଲାମୁ। ବହୁତ ଭିଡ଼ ହଉଛେ ଏବେକା। ଏଇନ ଗୁଟେ ରାସ୍ତା ଥିଲା, ବହୁତ ଆକ୍ସିଡେଣ୍ଟ ହଉଥିଲା, ଏଇନ ରାସ୍ତା ବି ବନ୍ଦ କରିଦେଲେ, ପୁରା ସିଧା ଯାଇକରି ବୁଲବ। ଦେଖ, ଏଇନ ବସ୍ ଷ୍ଟାଣ୍ଡ ରାସ୍ତାରେ ଥିଲା, ଏ ରାସ୍ତାକେ ବି ବନ୍ଦ କରିଦେଲେ ଏନ। ରାସ୍ତାକେ ଚୁଟି ଦେଇଛନ୍ ଦେଖ। ଏତେ ଇନୁ ବଢ଼ିଆ ସର୍ଟକଟ ରାସ୍ତାଟେ ଥିଲା, ଇଆଡ଼ୁ ଗାଡ଼ି ମାନେ ଯାଉଥିଲା, ଏଇଟା ବି ବନ୍ଦ କରିଦେଇଛନ୍। ଦୁକାନ, ଏଇଟା ଡେଲି ମାର୍କେଟ ହେ, ଅଇଁଠାପାଲି ଛକର। ଇଆଡ଼େ ଦେଖ ବାଟା, ପିଟର ଇଂଲ୍ୟାଣ୍ଡ, ଆଉ ଏଇନ ବିଶାଲ ମାର୍କେଟ। ଏଇଟା ବିଶାଲ ମାର୍କେଟ ହେ। ଆଉ ସାଙ୍ଗେ ସାଙ୍ଗେ ଇନ ରିଲାଏନ୍ସ ବି ପଲେଇ ଆଇବା। Hotel dolphin. ଦେଖ ବ୍ଲାକବେରୀ ସୋରୁମ୍। ଏଇନ ରିଲାଏନ୍ସ ବି ଅଛି। ଆଉ ଏଇ ସାଇଡରେ ପୁରା ଦୁକାନ ମାନେ ଭରିଛେ, ପୁରା ଟାଉନ୍ ଭିତର ତ ଗୋଲ ବଜାର ତକ ସବୁ ତ ସମ୍ବଲପୁର ଭାଇ ମାନେ ସବୁ ଯାଇଛେ। ଦେଖ। ଦେଖୁଛ ତ ବୁଲୁଛୁ, ଦେଖ ଟ୍ରାଭେଲର ଅମିତକେ। ଆଉ ଇତାର ଚ୍ୟାନେଲ ବି ଷ୍ଟାର୍ଟ କରୁଛେ, ବହୁତ ଦିନ ଗ୍ୟାପ୍ କରିଦେଇଛେ। ଆଉ 2-4 ଦିନ ଗଲେ ନୂଆ ନୂଆ ଭିଡ଼ିଓ ମାନେ ଦେଖବାର୍ ଲାଗି ପାଇବେ। ମୋର୍ ଚ୍ୟାନେଲକେ ବି ଭାଇ ମାନେ ସମସ୍ତେ ସବସ୍କ୍ରାଇବ କରିଦେବ ଆଉ ସପୋର୍ଟ କର। ତମର ମାନଙ୍କର ସପୋର୍ଟ ରହିଲେ ଆମେ ବହୁତ ଆଗକେ ଯିମୁ। ତମର ମାନଙ୍କର ସପୋର୍ଟ ନା ହେଲେ କେନ୍ତା ହେବା? ତୁମେ ମାନେ ଟ୍ରାଭେଲର ଅମିତ। ଟ୍ରାଭେଲର ଅମିତ ବୋଲିକି ଚ୍ୟାନେଲ ଅଛେ ମୋରଟା। ତୁମେ ମାନେ ସବୁ ସପୋର୍ଟ କର ଭାଇ ମାନେ। ତାପରେ ତନିଷ୍କ ସବୁ ଲାଇନରେ ଅଛି। ରିଲାଏନ୍ସ, ମୁଭି, ପୁମା ସବୁ ଅଛେ ଦେଖ। ସମ୍ବଲପୁରର ଭାଇ ମାନେ ତ ସବୁ ଜାଣିଥିବ, ଯେ ବାହାରୁ କେହି ଗୁଟେ ଦେଖୁଛ ବୋଇଲେ ତାହାକୁ ସ୍ପେଶାଲି ଦେଖଉଛେ। ଆଉ ସମ୍ବଲପୁରର ବଡ଼ ହୋଟେଲ ଗ୍ରାଣ୍ଡ ଶିବା ଏ ଭିତରେ ଅଛେ ଦେଖ। ଲକ୍ଷ୍ମୀ ଛକ ଆଏଲା, ବାଲ୍ ତ ପୁରା ପାଗଲ ଲେଖେ ହେଇଯାଉଛେ। ଯେତେ ବି ଇଟା କଲେ ଅମିତ ଯେନ୍ତା ସ୍ପିଡ୍ ଚଲଉଛେ କି ନାଇଁ, ଏ ସ୍ପିଡ୍ ଚଲାବାରେ ମୋର୍ ବାଲ୍ ବୋଲି ସବୁ ଉଡ଼ି ଯାଉଛେ। ଲକ୍ଷ୍ମୀ ଛକ ଆଏଲା ଦେଖ। ପୁରା ଲାଖନୀ କି ଯାଉଛୁ ଗୋଲବଜାର ଆଡ଼େ। ଆଉ ଗୋଲବଜାର ବି ଆଉ ଟିକେ ଦୂର ଅଛେ, ଗୋଲବଜାର ବାହାରି ଯିବା, ସେନୁ ବୁଲିକରି ଆସମା। ଗଲୁ। ଆଉ ଗୋଲବଜାର ଭିତରେ ଆଡ଼େ ଯିମା ବାଲ୍, ଗୋଲବଜାର ଭିତରକେ। ହେଲେ ଗାଡ଼ି ଇନ ଟିକେ ରଖିଦେମୁ ଆଉ ଚାଲି ଚାଲି ଗୋଲବଜାର। ନାଇଁ ବୋ, ବାଇକରେ ବୁଲିକରି ପଲାମା ଯାଉ। କେତେ ଚାଲି ଚାଲି ଯିମା? ଦେଖ, ଫାଇନାଲି ଏଟା ମା ଦୁର୍ଗା ମନ୍ଦିର ବନ୍ଦ ଅଛେ। ଜୟ ମା ଶିବାନୀ। ଆଉ ଏଟା ପୁରା ଟୋଟାଲ ଗୋଲବଜାର ଏରିଆ ହେ। ବଜାର ତ ଖାଲି ଖାଲି ଲାଗୁଛେ। ଦେଖ, ଖାଲି ଖାଲି ଲାଗୁଛେ ଗୋ, ମାର୍କେଟ ତ ପୁରା ଖାଲି ଅଛେ। ମଗରେ ରସି ବାନ୍ଧି ଦେଇଛନ୍, ବାଲକେ ନେଇଯିବା ବୋଲି। ଏବେକା ଟିକେ ନାରାୟଣ ପାନି ପୁନା ପିଇ ସାରଲେ। ଝାଲମୁଢ଼ି ଖାଇବ, ବୈଦ୍ୟନାଥ ଛକ ଠିଆ ହେଇଛୁ ବୋଲ। ତାକୁ ପୁରା ଭୋକ କଲାନ ପରେ। ଭୋକ କଲାନ ଯେ ଆଲୁମୁଢ଼ି ଖାଉଛୁ, କାଁ କରମା କୁହ? ଆ ଦେଖ ସେ ଆଲୁମୁଢ଼ି ଠେଲା, ଯେବେ ବି ଆବ ଏନୁ ଖାଇବ ଆଉ। ଆଲୁମୁଢ଼ି ଖାଉଥିଲୁ, ବହୁତ ଜୋର ଭୋକ କଲା ଅମିତ କେ ଯେ ଆଲୁମୁଢ଼ି ଖାଇବା କହିଲା, ଜଷ୍ଟ ଆଲୁମୁଢ଼ି ଖାଇକରି ବାହାରଲୁ ଗୋଲବଜାର ଭିତରୁ। ଆଉ ତ ଡେଲି ମାର୍କେଟ ହେ, ସବୁ ଦୁକାନ ବଜାର ଯାହା ବି ଦରକାର ସବୁ କିଛି ଭିତରେ ମିଲବା। ଆମର ସମ୍ବଲପୁରର ମେନ୍ ମାର୍କେଟ ଯେନ୍ଟା କି ଗୋଲବଜାର। ଆଉ ଇଆଡ଼ୁ ମୁଦିପଡ଼ା ହେଇକରି ଘର ପଲାମୁ, ଆଉ ଖରା ବି ହେଲାନ। ମୁଦିପଡ଼ା ବୋଟିଂ କ୍ଲବ୍ ଦେଖ, ଏଇଟା ସେ ବନ୍ଦ, ଯେନ୍ଟା କି ବହୁତ ପୁରୁଣା ବୋଟିଂ କରି ଆସୁଥିଲୁ। ଆଉ ଇନ ବୋଟିଂ ଚଲୁଛି କି ନାଇଁ ତ ନାଇଁ ଜାନି, ଚାଲ ସାମନା ଗେଟ୍ରେ ଦେଖମା। ପୁରା ତ ବନ୍ଦ ଦେଇ ନାଇଁ ଦିଶେ, ସାମନା ଆଡ଼ୁ ଦେଖାମି ଚାଲ। ଅଗର ବୋଟିଂ ହଉଥିବା ହେଲେ ଏନକି ଗୁଟେ ଆମେ କେବେ ଗୁଟେ ବ୍ଲଗ୍ କରି। ଅଗର ଚଲୁଥିବା ହେଲେ ନେକ୍ସଟ ବ୍ଲଗ୍ ଏନକେ ହିଁ ବନାମୁ। ଆଗାଡ଼ୁ ଦେଖାମି ଚାଲ। ଚଲୁଥିବା ସନ୍ଧ୍ୟା ଟାଇମ୍ରେ ଚଲୁଥିବା, ଏଛେନ୍ ତ ବନ୍ଦ ଥିବା, ବାକି ତାର ଗେଟ୍ ଦେଖିଲେ ଜଣା ପଡ଼ବା। ମୋର ହିସାବରେ ଚାଲୁଛେ। ସନ୍ଧ୍ୟା ଟାଇମ୍ରେ ଚଲୁଥିବା, ସନ୍ଧ୍ୟାରେ ଆମା କେବେ ଗୁଟେ ବନାମା, ସନ୍ଧ୍ୟାରେ ଆସିକରି କେବେ ଗୁଟେ ବନାମା, ସିଧା ମୁଦିପଡ଼ାରେ ବାହାରଲୁ, ମୁଦିପଡ଼ା ହେଇକରି। ହଁ। ତେଲ୍ 100 ଟଙ୍କାର ଭରଲୁ ଯେ ଆମକୁ କହୁଛନ୍ ଏଡ଼େ ବଡ଼ ଗାଡ଼ି ଧରିଛ, 100 ଟଙ୍କାର ତେଲ୍ ଭରୁଛ ବୋଲି। କାଁ କରମୁ କହ, ଗରିବ ହେଇଯାଇଛୁ। ହେଲେ 100 ଟଙ୍କାର ଭରବାର ପଡୁଛେ। ପେଟ୍ରୋଲ ପମ୍ପରେ ଆଇଛେ, ତାର ହାୱା ବି ନାଇଁ ନା, ହାୱା ଟିକେ ଚେକ୍ କରବା। ହାୱା ଟିକେ ଭରବା, ହାୱା ଭରି କରି ପଲାମୁ। ଆଦେ ହେ ବୁଇ କହୁଥିଲେ ଦେଖ, ଲାଲ ସାର୍ଟ ପିନ୍ଧିକି। କାଁ କରମା, ଗରିବ ହେଇଯାଇଛୁ। ବୁଲି କିନ୍ଦ୍ରି କରି ଘର୍ ନିକେ ପଲେଇ ଆଇଲୁ। ଆଉ ଆଜିର ଭିଡିଓ ଏତ୍କି ହିଁ ଥିଲା। ଭିଡିଓ ଭଲ୍ ଲାଗଲା ବେଲେ ଲାଇକ୍, କମେଣ୍ଟ, ସେୟାର କରବେ। ଆଉ ଜୋର୍ ସେ ଜୋର୍ ସବସ୍କ୍ରାଇବ୍ କରବେ। ଆଉ କମେଣ୍ଟରେ ବି କହେବେ ସମ୍ବଲପୁରୀ ଭଲ୍ ଥିଲା କି ହିନ୍ଦୀ ଭଲ୍ ଥିଲା। ଫେର୍ କେବେ ଭେଟ୍ ହେମା ନୂଆ ବ୍ଲଗ୍ରେ, ନୂଆ ଜାଗାରେ। ଆଉ ଆଜିର୍ ଲାଗି ଏତ୍କି। ଜୟ ମା ସମଲେଇ।